ଆରେ ହେଇଛେ ଅନ୍ଧାର, ଲାଗୁଛେ ଡର। ଆରେ ଗଲା ବେଲେ ମତେ ହେ ବାବୁ ଛୁରା। ଏ ମାମୁଁ ଗୋ ମୋର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ଏ ମୋର୍ ମାମୁଁ ଗୋ। ଆର୍ ନେଇ ଛାଡ଼ ଗୋ ଖୁଡ଼ି ଦୂର। ଆର୍ ହେଇଛେ ଅନ୍ଧାର, ଲାଗୁଛେ ଡର। ଆର୍ ଗଲା ବେଲେ ମତେ ହେବାକୁ ଚୁରା। ଆର୍ ହେଇଛେ ଅନ୍ଧାର, ଲାଗୁଛେ ଡର। ଗଲା ବେଲେ ମତେ ହେବାକୁ ଚୁରା। ଏ ମାମୁଁ ମୋର। ବାବୁ, ଭପ୍ ଭପ୍ କରୁଛେ। ଆର୍ କେନ୍ତା ଆମରଟା ହେନ୍ତା ଆସିଲେ ନନି। ହଁ। ଜାନିଛ କି ନି? ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖୁଡ଼ି ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖୁଡ଼ି ଦୂର। ତୋର ପାହା ତଲେ ମୁଡ଼ିଆ ମାରୁଛେ, ତୋର ପାହା ତଲେ ମୁଡ଼ିଆ ମାରୁଛେ, ଏ ମୁଇଁ କରୁଛେ ଲୋକେ ଜୁହାର। ସତେ କେଁ? ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖୁଡ଼ି ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖୁଡ଼ି ଦୂର। ମୋର୍ ପିଲା ଗୋ, କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖୁଡ଼ି ଦୂର। ତୋର ପାହା ତଲେ ମୁଡ଼ିଆ ମାରୁଛେ, ତୋର ପାହା ତଲେ ମୁଡ଼ିଆ ମାରୁଛେ, ଏ ମୁଇଁ କରୁଛେ ଲୋକେ ଜୁହାର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖୁଡ଼ି ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖୁଡ଼ି ଦୂର। ମାମୁଁ ଗୋ, ଆମର୍ ନନୀକେ 16 ଯାଇକି 17 ହେଲାନ, ନାହେଲେ ନାଇଁ କହେତେ ଗୋ ପିଲା। ଏ ଗୋ ମୋର ଭାଞ୍ଜି। ଜାନିଛ କି ନି? ସେ ଆଜ୍ଞା ଆସିକରି କହୁଛନ୍ ଯେ, ମାମୁଁ ଗୋ, ସେ ଆମର ବିକାଶର ବାପା ଏବଂ ସେ ଆମର ରମେଶ ଭାଇ ପରି କେନେ ଅଛନ୍ ଯେ, ସେ ଆଜ୍ଞାଙ୍କନେ ଆସିକରି ତାଙ୍କର ଆମର ଯେନ୍ଟା କି ଆମର ଚାଲିଛେ ଷ୍ଟେଜ ପାଖରେ ତାଙ୍କର୍ ନେ ଭେଟ ପଡୁନ୍। ବେଶ, ବେଶ। ନାଇଁ କାଁ? ହେଲେ ବି ହରିବୋଲ ଦେମା ଯେ ସେ ତିନି ଜଣଙ୍କୁ ଭଗବାନ କୃଷ୍ଣ କିତାନ ବୋଲ ଆନନ୍ଦ ଦେଖବାର। ସେଇ ରାଧା କୃଷ୍ଣଙ୍କର ଲୀଳା ଲାଗିଥାଉ ବୋଲ ଆନନ୍ଦ ଦେଖବାର। ହେଲେ ଆମର ନନ୍ଦିଘୋଷ ଯାଇକରି 17 ହଉଛେ, ହେଥିଲାଗି କହୁଛେ ଗୋ ମା। ଆର୍ 16 ଯାଇକରି 17 ବେଲନ କେନ୍ତା ତୁଇ ନାଇଁ ଜାନୁ। କି ଗାଁର ପିଲେ ମା ବଡ଼ ପତି ଯାଉଛେ ରେ ବେଗନ। ଆର୍ 16 ଯାଇକରି 17 ବେଲନ କେନ୍ତା ତୁଇ ନାଇଁ ଜାନୁ। କି ଗାଁର ପିଲେ ମା ବଡ଼ ପତି ଯାଉଛେ ରେ ବେଗନ। ତୋର ପାହା ତଲେ ମୁଡ଼ିଆ ମାରୁଛେ, ତୋର ପାହା ତଲେ ମୁଡ଼ିଆ ମାରୁଛେ, କେଉଁ କରୁଛେ ଲୋକେ ଜୁଗାଡ଼। ଆର୍ କେନ୍ତା କରି ଆମେ ଏକେଲା ଯିମୁନେ ଛାଡ଼ ଗୋ ଖଣ୍ଡେ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁନେ ଛାଡ଼ ଗୋ ଖଣ୍ଡେ ଦୂର। ମୋର୍ ପିଲା ଗୋ, କେନ୍ତା କରି ଆମେ ଏକେଲା ଯିମୁନେ ଛାଡ଼ ଗୋ ଖଣ୍ଡେ ଦୂର। ନନିଲା, ଆର୍ ଗୁଟେ କଥା କାଣା ଜାନିଛ? କାଣା? ଆର୍ ଫୁଲ ଫୁଟିଥିଲା ଭମର ମାନେ, ବେଗୁତି ସନ ସାବୁଗା। ସକାଲ ପାହୁଲ ପାହୁଲ ତୁମନେ ବେ ମୋକୁ କେହି ନାଇଁ ଆମ ସାହା। ଆର୍ ଫୁଲ ଫୁଟିଥିଲା ଭମର ମାନେ, ବେଗୁତି ସନ ସାବୁଗା। ହଏ, ହଏ। ହେଥିଲାଗି କହେସନ୍ ଗୁରୁ। ଆର୍ ସକାଲ ପାହୁଲ ପାହୁଲ ତୁମନେ ବେ ମୋକୁ କେହି ନାଇଁ ଆମର ସାହା। ଇ ଅନ୍ଧାର ରାତି ଦୁରୁକେ ମୋର୍ ଛାତି, ଇ ଅନ୍ଧାର ରାତି ଦୁରୁକେ ମୋର୍ ଛାତି, ଆର୍ ମତେ ଲାଗୁଛେ ଗୋ ଡର ଡର। କହୁଲ। କାଣା ଲୋ? ହେଥିଲାଗି କହେସନ୍, ଗୁରୁ ଗୁରୁ ଆର୍ ଚେଲା ଚେଲା। ହେନ୍ତା ନାଇଁ ସେ ବୋଲି ଭଗବାନ ସମସ୍ତଙ୍କୁ ଖୁସିରେ ରଖିଥାଉନ୍। ଆର୍ କେନ୍ତା କରି ଆମେ ଏକେଲା ଯିମୁନେ ଛାଡ଼ ଗୋ ଖଣ୍ଡେ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁନେ ଛାଡ଼ ଗୋ ଖଣ୍ଡେ ଦୂର। ମୋର୍ ରାଜା ଗୋ, କେନ୍ତା କରି ଆମେ ଏକେଲା ଯିମୁନେ ଛାଡ଼ ଗୋ ଖଣ୍ଡେ ଦୂର। ମୋର୍ ପିଲା ଗୋ, କେନ୍ତା କରି ଆମେ ଏକେଲା ଯିମୁନେ ଛାଡ଼ ଗୋ ଖଣ୍ଡେ ଦୂର। ଚାଖି ଅନ୍ତ ମାଖି। ତାର ଚାପ, ତାର ଚାପ, ତାର ଚାପ, ତାର ଚାପ। ହଁ, ଚାଖି ଅନ୍ତ ମାଖି। ହେ, ତାର ଗୋଡ଼କେ ସୁନ୍ଦର ମୟୂରୀ ପାଞ୍ଜର, ଦିହିକେ ସୁନ୍ଦର ଶାଢ଼ୀ। ହେ, ତାର ଗୋଡ଼କେ ସୁନ୍ଦର ମୟୂରୀ ପାଞ୍ଜର, ଦିହିକେ ସୁନ୍ଦର ଶାଢ଼ୀ। ହଏ ଗୋ। ହେ, ତୋର ହାତକେ ସୁନ୍ଦର ଡିସ୍କୋ ଖଡ଼ି, ପାଣି ନନି ଗୋ, ହଏ ଗୋ ବାଡ଼ି। ଆଗୋ ବାଡ଼ି। ଏ ବାଡ଼ି। ହେ, ତୋର ବେଗକେ ସୁନ୍ଦର ମାଡ଼ି। ଏ, ଆଲୋ, ଆଲୋ, କୋଇଲି ବାଲୋ। ଆଲୋ, ଆଲୋ, କୋଇଲି ବାଲୋ। ପେଟ୍ ଖିଜୁଛେ, ହାଲୋ, ହାଲୋ। ଏ, ତୋର କୁମାର ଘରେ ପଏତା। କା ସୁନ୍ଦରୀ, ସୁନ୍ଦରୀ ଅଛୁ, ହଏ ଗୋ ବାଡ଼ି। କାହେ? ହେ, ତୋର ଟେଣ୍ଟା ମୁଡ଼ିଆ ଘଏତା। ମୁନୁଷ କେ ତୋତେ ହେତେ ଆଗ ମିଟକା ବି ନି ମାରେ। ହେଲେ ଆର୍ ତମରଟା କେନ୍ତା ହଉଛେ? ନା ଗୋ, ଖଲି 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 କରି, ଖଲି ଖଲି କରି ଉଡଉଛ, ଦୁଇ ଦୁଇ ଖଲି। ଯେ ହେଲେ ଯେ ଦେଖା ହେଲେ କାଁ କରବ? ନିଜରି ପଜରି ଯାଉଛ ସବୁ, କେଡ଼େ ଖେଡ଼ି ଖେଡ଼ି ହେଇଗଲେ। ସେଟା ବି ଖାଉଛେ, ଔଷଧ ନାରୀ ଇଷ୍ଟ ବି ଖାଉଛେ। ହେଲେ ତ କାଁ କରବ? ଏନ୍ତା କାଁ? ହଁ, ରମେଶ ଭାଇ। ସେ ଆମର ଗୋଟେ ଭାଇଟେ ଡାକୁଛନ୍। ତମେ କେନେ ଅଛ ପରେ ଜଲଦି ତାଙ୍କର ପାଖକେ ଆସ। ଯେ ଗୋଟେ କଥା କହମା, କାଣା ଜାନିଛ? ଶୁଭଂ କୋଟିଲିଙ୍ଗସ୍ୟ ଶିବ ସମୁଦ୍ର ତଦ୍‌ବତ୍। ଶୁଭଂ ବସୁଧାଗାରଂ ସତ୍ୟ ଧର୍ମ ପ୍ରବର୍ତ୍ତିତେ। ଇ ସଭାରେ ଚାରି ଧର୍ମ ପରିପୂର୍ଣ୍ଣ ହେଇକରି ଅଛେ ନା ନନି? କେନ୍ କେନ୍ଟା ଜାନିଛ? କେନ୍ କେନ୍ଟା ଲୋ? ସତ୍ୟ, ଏକ, ଶାନ୍ତି, ଦୁଇ, ଦୟା, ତିନି, ଏବଂ କ୍ଷମା। ଚାରି। ନାଇଁ କାଁ? ହଁ। ସତ୍ୟ, ଶାନ୍ତି, ଦୟା, କ୍ଷମା ଚାରି ଧର୍ମ ଯେନ୍ ପରିପୂର୍ଣ୍ଣ ହେଇକରି ଅଛେ। ହଁ, ହଁ। ସମୁଦ୍ର ପାରି ହେବା ଲାଗି ଗଲେ ଗୋଟିଏ ନୌକା ଦରକାର। ନୌକା ବୋଇଲେ କାଣା ଲୋ? ନୌକା ବଲନ୍ତି ଯେ ନାବ କିମ୍ବା ଡଙ୍ଗା। ହଁ, ହଁ। ହେଲେ ସଭା ସମୁଦ୍ର ପାରି ହେବା ଲାଗି ଗଲେ ଟିକେ ନଇଁ ଦେବାର ପଡ଼ସି, ମୁଣ୍ଡ ନୁଆଁବାର ପଡ଼ସି, ଆର୍ ଗୋଟିଏ ନତମସ୍ତକ କରବାର ପଡ଼ସି। ନାଇଁ କାଁ? ଯଦି କୌଣସି ଭୁଲ ଭଟକା ହେଇଯାଏ, ତ ଦର୍ଶକ ମଣ୍ଡଳୀଙ୍କର ଆଗେ, ଗୁରୁଜନ ମାନଙ୍କର ଆଗେ, ତାଙ୍କନେ ଯଦି ନତମସ୍ତକ ହେଇକରି ନମସ୍କାର କରିଦେଲେ ବଏଲେ, ସେମାନେ ସବୁ ଭୁଲ ଭଟକା କ୍ଷମା କରିଦେବେ। ଜାନିଛ କି ନାଇଁ? ହେଲେ କଳି ଯୁଗରେ ପାରି ହେବାର ଲାଗି ଗଲେ କେନ୍ ନୌକା ଦରକାର ଜାନିଛ? କେନ୍ ନୌକା ଲୋ? ସେଥିଲାଗି ଗୋବିନ୍ଦ ଚନ୍ଦ୍ର ଶିଖେଇଥିଲେ ଯେ କେନ୍ ମନ୍ତ୍ର ତୁଇ ଉଚ୍ଚାରଣ କରବୁ ଆର୍ କେନ୍ ହିସାବରେ ତୁଇ ତରି ଯିବୁ ବୋଲି କରି ତାଙ୍କୁ କହିଥିଲେ। ହଁ, ହଁ। ଆର୍ ଭଜୁ କିନା ରାମ ନାମରେ କୁମର, ବୋଲୁ କିନା ରାମ ନାମ। ଆର୍ ଭଜି ନ ପାରିଲେ କଳ ଚନ୍ଦ୍ରମାରେ, ଆର୍ ବାନ୍ଧିଲେ ପକାଳ ଯମ। ଆର୍ ସେହି କାଳ ଯମ ବଡ଼ ଦାରୁଣରେ, ନ ଜାଣଇ ଦୁଃଖ ସୁଖ। ଆର୍ ବାଛି ନେବ କଞ୍ଚା ରଖିବ ପାଚିଳା, ଦେବ ଯେ ଦାରୁଣ ଦୁଃଖ। କେନ୍ତା ପ୍ରକାର ଜାନିଛ? କେନ୍ତା ପ୍ରକାର ଲୋ? ନନି ଲୋ। ବାବା। ଏବେ ଆମ୍ ଖାଇ ଯାଏସ, ଆମ୍ ଖାଇ ଯାଏସ ଏବେ କାଁ? ଗଛକେ ଚଢ଼ସ। ଆମ୍ ଖାଇ ଯାଏସ ଯେ କାଁ କରବ? ନୁନ୍ ମିର୍ଚା ନାଇଁ। ସତେ କାଁ? ହେଲେ ଗୁଟେ କଥା, ଯେର ବାଛି ନେବ କଞ୍ଚା ରଖିବ ପାଚିଳା। ମାନେ ଯେନ୍ଟା ବି ବୟସ୍କ ଲୋକ ହେଲେ ବି ତାର ଆୟୁଷ ଯଦି ଅଛେ ବଏଲେ ଭଗବାନ ତାଙ୍କୁ କୋଟି ପରମା ଦେଇକି ରଖିଥାସେ। ମାନେ ତାର ମୃତ୍ୟୁ ଯେବେ ଅଛେ, ସେ ସେଇ ଟାଇମରେ ଯାଇକରି ଯିବା। ହେଲେ ଛୋଟ ଛୁଆଟେ ବି ଯାଉଛେ, ଚାଲି ଯାଉଛେ, ଝୁଣ୍ଟେ ହେଇକରି ତାର ପ୍ରାଣ ପଲେଇ ଯିବା। କିମ୍ବା ସାଇକେଲରେ ଯାଉଛେ ଛାଡ଼, ହେ ସାଇକେଲରେ ଯାଉଛେ, କେଡ଼େ ଉତ୍ପାତ ହେଇକରିବ, ଗାଡ଼ି ଆଲା ଆର୍ ପିଟି ଦେଲା ତାକେ ବଲି ବଲି। ହେଲେ ଯମର ଦୋଷ କେତେବେଲେ ନାଇଁ ହୁଏ। ଯେ ତାକର ମା କହିଲେ କାହାର? ଯମର ମା କହିଲେ, ଯମ ରାଜାଙ୍କର ତାଙ୍କର ମା କହିଲେ, ରେ ପୁଅ, ତୁଇ ଯେନ୍ ସମସ୍ତଙ୍କର ପ୍ରାଣକେ ଏନ୍ତା ହରେଇ କରି ଆନୁଛୁ, ତତେ ଦୋଷ ନାଇଁ ଦିଅନ୍ କାଁ? ଯେତେବେଲେ କହିଲେ, ନାଇଁ ଗୋ ମା, ମୋର କେତେବେଲେ ଦୋଷ ନାଇଁ ହୁଏ। କିଏ ଚାଲି ଯାଉଥିବା ହିଟି ପଡ଼ବା, କିଏ ଗଛ ଉପରକେ ଚଢ଼ିଥିବା ହିଟି ପଡ଼ବା, କିଏ ଘିନି ଯାଉଥିବା ତାହାକେ ଗାଡ଼ି ପିଟି ଦେବା, ଅନ୍ୟ ରାସ୍ତାରେ ପଳେଇ ଯିବା। କାହାକେ ମାଛ ବି ନେଇ ଯାଉଛି। ହଁ, କିଏ ପାଣିରେ ଗାଧୁଥିବା, ଉଧୁଳୁଥିବା, ସେ ବୁଡ଼ିକରି ମରିଯିବା। ମୋର ଦୋଷ କେତେବେଲେ ନାଇଁ ହୁଏ। ସତେ କାଁ ରେ ପୁଅ ବୋଇ? ହଁ। ନାଇଁ କାଁ? ହଏ, ହଏ। କାହିଁ ନାଇଁ ଯେ ମୋର୍ ଦୋସ୍ତ କେତେବେଲେ ନାଇଁ ହୁଏ। ଆର୍ ଆମକୁ ବଡ଼ ଲୋକମାନଙ୍କୁ କାଁ ବୋଲସନ୍? ଛାଡ଼ ଗୋ, ହେ ନିଶା ପାଣି କରିଛେ, ହେଥିର୍ ଲାଗି ଗାଡ଼ିରେ ଯାଉଥିଲା, ସ୍ପିଡ ଯାଉଥିଲା କାଁ ସେ ଯେ, ସେ ଠେଲେଇ କରି ମରି ଯାଇଛେ ଗୋ, ଗାଡ଼ି ପିଟିଥିଲା ତାକେ, ନାହେଲେ ହେ ଯାଇ କରି କିନେ ପଡ଼ଲା ଆର୍ ତାର୍ ଆତ୍ମହତ୍ୟା କରି କରି କିମ୍ବା ତାର୍ ପ୍ରାଣ ପଳେଇ ଯାଇଛେ ବୋଲସନ୍। ଯମର ଦୋଷ କେତେବେଲେ ନାଇଁ ହୁଏ ଗୋ ମାମୁଁ ନାଇଁ କାଁ? ସେଥିଲାଗି କହୁଛେଁ, ଆର୍ ଭଜୁ କି ନା ରାମ ନାମରେ କୁମର ବୋଲୁ କି ନା ରାମ ନାମ। ଆର୍ ଭଜୁ କି ନା ରାମ ନାମରେ କୁମର ବୋଲୁ କି ନା ରାମ ନାମ। ଭଜି ନ ପାରିଲେ ଚନ୍ଦ୍ରମାରେ ବାନ୍ଧିଲେ କାଳ ଯମ। ଆର୍ ସେ କି କାଳ ଯମ ବଡ଼ ଦାରୁଣରେ ନ ଜାଣ ଏ ଦୁଃଖ ସୁଖ। ବାଛି ନେବ କଞ୍ଚା ରଖିବ ପାଚିଲା, ଦେବ ଯେ ଦାରୁଣ ଦୁଃଖ। ଆରେ ପାଗଳା ମନ। ନୀତି ଭଜୁଥାନ୍ତି ହରି ନାମରେ, ନୀତି ଭଜୁଥାନ୍ତି କୃଷ୍ଣ ନାମରେ। ଆରେ ପାଗଳା ମନ, ପାଗଳା ମନ। ଆସିଛୁ ଯେନ୍ତା ଏକଲା ହେଇ କରି। ଗଲା ବେଲେ ବି ହେନ୍ତା ଯିମା, ସେଥିଲାଗି କଥାରେ ଅଛି, ମିଛ ମାୟା ସଂସାର। କେହି ନୁହେଁ କାହାର। ନାଇଁ କାଁ? ହେଲେ ଯେତେବେଲେ ପିଣ୍ଡରୁ ପ୍ରାଣ ତମର ଦୁହି ଲୋକର ଛାଡ଼ି ଯିବା, ଭଗବାନ ତମକୁ ବି କୋଟି ପରମାୟୁ ଦେଇଥାଉନ୍, କୋଟି କୋଟି ପରମାୟୁ ଦେଇଥାଉନ୍। ହେଲେ ଯେତେବେଲେ ପିଣ୍ଡରୁ ପ୍ରାଣ ଛାଡ଼ି ଯିବା, ସେତେବେଲେ କେନ୍ତା କରବେ ଜାନିଛ? ହଏ ଗୋ ବୁଧୁ। ନେବେ ଆର୍ ତମକୁ ଦୁହି ଲୋକକୁ ପୁଡ଼େଇ ଦେବେ। ମା ଗୋ, ନିଆଁକେ ମତେ ଡର ଲାଗ୍ସି। ନିଆଁକେ ଡର ଲାଗ୍ସି, କାଁ ହେଲା ଯେ? ତୋତେ ଡର ଲାଗ୍ସି? ହେ। ଆରେ ତୁଇ ତ ମରି ଯାଇଥିବୁ ନା, ନିଆଁକେ ଡର। କେ ଜାନିଛେ, ନିଆଁ ଚଟ୍ କରବା କି ରକ୍ କରବା କି ଧକ୍ କରବା, କେନେ ଜାନବ? ସବୁ ଗୋ ମା। ହଏ, ତୋର ଯେତେ ଚର୍ବି ହେଇଥିବା ସବୁ। ହଏ ରେ କାଳୁଆ। ଯେ କେନ୍ତା କରବେ ସେ? କେନ୍ତା କରବେ? ମାମୁଁ କେ ଆର୍ ମତେ ନେବେ ନା ଗୋ, ତମକୁ ବି ଡର ଲାଗ୍ସି। ପହେଲା କାଲ କୁଡ଼ବେ ଯେ, କୁଡ଼ବେ ଯେ, କୁଡ଼ବେ ଯେ, କୁଡ଼ି ଦେବେ। ତୋତେ ଆଘେ ବସାବେ, ମତେ ପଛେ ବସାବେ, ଆରୁ ବସେ ବସେ କରି ମାର୍ ତୁବେ। ହଏ, ମୁଇଁ ଲେପି ନାଇଁ ଯାଏ, ତୁମେ ମୋର୍ ଦିହେଁ ପଡ଼ଲେ। ତେ ତାଙ୍କ ତମର ଉପରେ ପଡ଼ଲେ ହେଲେ ତମର ଆର୍ କାଁ ଜୀବନ ଥିବା ଯେ ମାନେ ଲେପଲେ କି ଭାଙ୍ଗଲେ ହେଲେ କାଣା ଜାନବେ? ନାଇଁ, କାଁ ହେନ୍ତା ନାଇଁ ସେ। ଆର୍ ଆଇଛୁ ଏକେଲା, ଯିବୁ ରେ ଏକେଲା, ଯିବୁ ରେ ଏକେଲା। କେହି ନାଇଁ ଯା ତୋ ସାଙ୍ଗେ ବାହୁରେ, ଜଳି ଯିବା ତୋର ଜୁଇ। ମାମୁଁ ଗୋ, ଏନେ ଗୁଟେ କଥାଟେ ଅଛେ ଗୋ ପିଲା। କାମ ଘର ଯାଇଛ? କାମ ଘର? ହଁ। ଯାଇଛ। ଯାଇଛ। ମୁଇଁ କହି ଦଉଛେ, ରହିଥ। ବାକି ଲୋକର କଥା ତ ଛାଡ଼। ଆମର ନନୀକେ ଯେନ୍ ନିଜର ନିଜର ବୋଲି କରି ତାକର ପଛେ ଯେନ୍ ଗୁରେ ହେଉଛ, ବୁଝଲ କି ନି? ନିଜର ମାଇକିନା ବି ନାଇଁ ଯା ନିଜର ସାଙ୍ଗେ, ଯାହାକେ ଆମେ ହାତ ଧରି କରି ଯେନ୍ ବିହା ହେଇଛୁ, ହୁମ ନିଆଁ ଆଗରେ ଯେନ୍ ସାତ ଘେରା ଯେନ୍ ଦେଇ କରି ବୁଲିଛୁ, ସାତ ଜନମ ତକ୍ ରହେବା ଆମର ସାଙ୍ଗେ ବୋଲି କରି ସାତ ଜନମ ତ ନାଇଁ ରହେବା, ସେଟା ତ ସତ୍ କଥା। ହେଲେ ମୁଇଁ ଯେତେ ଦିନ ବଞ୍ଚିଥିବି, ମତେ ହେତେ ଦିନ ସାଥ ଦଉଥିବା ମୋର ମାଇକିନା ବୋଲି କରି ଯେନ୍ ତାହାକେ ସାକ୍ଷୀ ରଖି କରି ହୋମ ନିଆଁ ଆଗରେ ଯେନ୍ ଆମେ ବିହା ହେଇଛୁ, ସେ ମାଇକିନା କେନ୍ତା କରବା ଜାନିଛ? କାମ ଘର ଯାଇଛ ବୋଲେ କେନ୍ତା କରବେ ଜାନିଛ? ଯଦି ମରି ମୁରା ଗଲ ବୋଲେ କେନ୍ତା କରବେ ରେ ମା? ହେତ୍କି ବେଲେ ଆଁଖି ଲହୁ ନାଇଁ ବାହାରୁଥି, ଥିସି। ହେଲେ ଚାଉଲ ଦାମେ ଆର୍ କପଡ଼ା ଖଣ୍ଡେ ଯଦି ଧରି କରି ଗଲୁ ଆର୍ ଟଙ୍କା 10ଟା କି 20ଟା। ଇଟା ସବୁ ମାଇକିନା ମାନଙ୍କର କଥା ନାଇଁ କହେବାର୍, ସବୁ ମା ମାନେ ସମାନ ନାଇଁ ନ। ଆର୍ ମା ମାନକୁ ମୁଇଁ କ୍ଷମା ମାଗୁଛେ ଯେ ସବୁ ମା ମାନେ ହେନ୍ତା ନାଇଁ ନ। ଯେ କି ଦୁଚାରି ମାଇକିନା, ଯେ କି ପିଟପି ମାଇକିନା, ସେ ହେନ୍ତା କରବା ଗୋ ମାମୁ। କେନ୍ତା କରବା ଜାନିଛ? କେନ୍ତା କରବା? ତତେ ଦେଖିଦେଲେ କେନ୍ତା କରବା ଜାନିଛ ଗୋ ମାମୁ? ତମକୁ ଦେଖିଦେଲେ ମୁଇଁ କାଇଁ ବୋଲେ ବେଟି ବିହାତି ଗୋ। ନନା, ଦମ୍ ଧର ଗୋ, ଚୁପ୍ କର ଗୋ, ନନା। ତାରପରେ ଟିକେ ପରେ ଯେତେବେଲେ ସେ କପଡ଼ା ଲତା ଆର୍ ଚାଉଲ ଦେଇଦେବ, କେନ୍ତା କରବା? ସୁତା ଥି ନାକ୍ ଏନ୍ତା କରି ପୁଛି ଦେବା ଗୋ ମାମୁ, ନାକ୍ ଏନ୍ତା କରି ପୁଛି ଦେବା। ଆଲୁ ଭଞ୍ଜା। ହଏ ଗୋ ନନା, ଆନି ନୁଆ। ତୋର ମା ବାପ ଭଲ୍ ହେଇଛନ୍ ପୁତା? ଭଲ୍ ହେଇଛନ୍ ଗୋ ନନା। କେତେବେଲେ ଆଇଲୁ ମା? ଇଟା ସତ୍ କଥା କି ନାଇଁ କହ? ମୋର୍ ମାମୁ ତ ମଲେ, ଆର୍ ଦୁସରା ଜିନିଷ କେ ତୁଇ ଚିନ୍ତା ନାଇଁ କର। ତାପରେ କାଁ ବୋଲବେ ଜାନିଛ? ହଏ। ମୋର୍ ଠାଟ ଦେଖୁଛୁ ସିନା ବା, ମୋର୍ ଉପରେ ହେନ୍ତା ଦିଶୁଛେ, ହେଲେ ମୋର୍ ଭିତରେ କିଛି ନାଇଁ ନ ସବୁ। ହେ ପ୍ରଭୁ। ଏନ୍ତା ବଲସନ୍ କି ନାଇଁ କହ? ତୁଇ ପରସିତିଆ ଅଛୁ ଗୋ। ମୁଇଁ ଖାଇବାର ପିଇବାର ନାଇଁ, ମୋର୍ ଭିତରେ ଆର୍ କିଛି ନାଇଁ ନ ବଲସନ୍। ଜାନିଛ କି ନି? କାଁ ବୋଇଲ? ଏନ୍ତା କଥା ଗୋ ମାମୁ। ଆର୍ ଆଇ, ହେଲେ ସେ ଘରର ଘରଣୀ କେନ୍ତା କରବେ ଜାନିଛ? ଆର୍ ଘରର ଘରଣୀ ଯେ କାନ୍ଦି ବାଉଳ ପିଟି, ଲୁକ ଦେଖାଣିଆ କଥା। 13 ଦିନ ଗଲେ ଶିକାର ଭାତ ଖାଏବା, ଖୁଜବା ନୂଆ ଘଏତା। ମାମୁ ଗୋ, ପଇସା ତ ପାସନ୍ ଶୁଦ୍ଧ ହେବାର୍ ଲାଗି, ସେଟା ଜାନୁଛେ। ହେଲେ 13 ଦିନ ଯଦି ବିତି ଗଲା ବେଲେ, ଏତକର ଅଣ୍ଡା ଝୁରି ଶିକାର କେନ୍ତା କରି ସେ ଟୁଣକେ ଯାସି କି ଜାନିଛେ? ଭୁକେ ରହବୁ କାଏଁ? ସେଟା ତ ହରାନୁ, ହରାନୁ। ହଁ। ଇଆଡୁ ହେଲେ ଆଡଜଷ୍ଟ କର ରେ। ତମେ ବି ଠିକ କହୁଛ। ହଁ, ହେଲେ ସେ ଆର ପଦଟା, ହେଟା ତ କହେସନ୍, ହାତୁ ଗଲା ଲାଖ। ସକାଳ ପାଇଲେ ଆର୍ ଘରେ ଦେଖ। ନା, ମା, କାଁ ପଡ଼ିଆ ପଡ଼ବା ଖେତ ଖଲା। ସତେ କେଁ? ହେନ୍ତା କେଁ? ଆର୍ ଘରର ଘରଣୀ ଯେ କାନ୍ଦିବା ପିଟି, ଲୁକ ଦେଖାଣିଆ କଥା। 13 ଦିନ ଗଲେ ଶିକାର ଭାତ ଖାଏବା, ଖୁଜବା ନୂଆ ଗହଣା। ଆରେ ମୂଢ଼ ଜ୍ଞାନ। ଥରେ ଖୋଜୁତା ତୁଇ ହରି ନାମରେ, ଥରେ ଖୋଜୁତା ତୁଇ କୃଷ୍ଣ ନାମରେ। ଆରେ ପାଗଳା ମନ, ପାଗଳା ମନ। ନନି ଲୋ, ଯାହା ଜଣା ଗଲାନ, ମାମୁଁ ଘରେ ନାଇଁ ନି ଛାଡ଼ନ, ଆର୍ ଯାଉନ ଆମେ ଯିମାନ ନାଇଁ କାଁ? ସତେ ଯିମା? କାଁ? ସତେ ଯିମାନ ନାଇଁ କାଁ? ହେନ୍ତା ହେଲେ ଚାଲଲେ ବନି। ଆର୍ ସମିଆ ଖେଲାନ ବନି, ଯାଉନ ଯିମା ଘର, ତୁମ ଦାଦା ସୁତିବେ ଖେଲାନ ଚୁର। ଆର୍ ସମିଆ ଖେଲାନ ବନି, ଯାଉନ ଯିମା ଘର, ତୁମ ଦାଦା ସୁତିବେ ଖେଲାନ ଚୁର। ଆର୍ ମନ ଜାନି ସ୍ୱାମୀ ସେବା ଅଟେ ପତ୍ନୀଙ୍କର, ସ୍ୱାମୀ ପରେ ଅଟନ୍ତି ମୋର ଜଗତ ଠାକୁର। ଆର୍ ବାଟ ଚାହିଁ ବସିଥିବେ ରସିଆ, ବାଟ ଚାହିଁ ବସିଥିବେ ରସିଆ, ସତ୍ୟ ବୁହି ଦଧିବାର ମନର ରଜା। ମତେ କାଁ କରୁଥିବେ ରାଘବ ମନର ରଜା, ମତେ କାଁ କରବେ ରାତି ଯାକ।